ଗଲୁ ଛାଡ଼ି ଗୋ, ଝି କାନ୍ଦୁଥିବା ରଡ଼ି ରଡ଼ି, ଝି କାନ୍ଦୁଥିବା ରଡ଼ି ରଡ଼ି। ବନେ ଅଛୁ ହୋ। ଜମର ତଲିଆ ବନେ ଅଛେ ରେ। କାଁ କରବ ସଖା? ହଁ। କେତେବେଲେ କେନ୍ କଥାର ମାନ ଥାତା। ସତ୍ କଥା ସଖା। ଲକଡାଉନ ଖାଇଦେଲା ଆମକୁ। ଆମକୁ ଲକଡାଉନ ପଡଲା, ଯେନ୍ତା ଅଲଗା ହେଇଗଲା ବଲ। ଅଲଗା ହେଇଗଲା, ସେ ତେଲି ବି ବୁଡ଼ଲା କିନି। ତ ତେଣୁକରି ବାବୁରେ, ହଁ। କାଣା ହେଇଛେ ଜାଣିଛ? କାଣା ହେଇଛେ ସଖା? ଇଟା ତ ସେ ମା ମାନଙ୍କର ଶିକ୍ଷା ଗଲା। ଗଲା। ହେଲେ ଇ ଜାତି ବନ୍ଧୁ, ଭାଇ ବନ୍ଧୁ ଯେନ୍ ବଲିକରି ଗୁଡ଼ା ରଖିଛୁଁ, ହଁ, ହଁ। ଯାହା ସମସ୍ତଙ୍କୁ ଆମେ ମୋର୍ ଜାତ ଏ, ମୋର୍ ଭାଇ ଏ, ହଁ, ହଁ। ବଲି ଯେନ୍ ଯାହାକୁ ରଖିଛୁଁ, ରଖିଛୁଁ। ସେମାନେ କାଣା କରୁଛନ୍ ଜାଣିଛ? କାଣା କରୁଛନ୍? ବାବୁରେ, ଆରେ 10 ଦିନେ ତୋର ଦଶା ଘର ହେବା, 11 ଦିନରେ କାମ। ଆର୍ ଜାତି ବନ୍ଧୁ ମାନେ ପଟ ଗନୁଥିବେ ରେ ଗୁଟେ ଗୁଟେ କରି ଆନ। ପହେଲା କହେଲି କାଞ୍ଜି, ହେଲେ ଇମାନଙ୍କର ମାୟା କେନ୍ତା କରି ଛଡ଼ଉଛନ୍ ଜାଣିଛୁ? ବାବୁରେ, ଆରେ 11 ଦିନେ ତୋର କାମ ସରି ଗଲେ 12 ଦିନେ ବାର ପତ୍ରୀ। ଆର୍ ଟାଟି କନେ ମଶାନ ଥାପିବେ ରେ ଚାଟି ମକରାକେ ଧରି। ଇନ ପରେ ମଶାନ ପରେ ଆସି ହୋ ସଖା। ହଁ, ଆସି, ଆସି। ମଶାନ ଆସି? ଆସି ହୋ। କେନ୍ତା ଆସି ହୋ? ତ ମୁଁ ନାଇଁ ଜାନୁ ଦୁଲିଆ ବାଟ କି। ଯେ କାଁଥି ଆଇଥିଲା? ଚାଟି ଥି। ଚାଟି ଥି ଆଇଥିଲା? ନାଇଁ, ନାଇଁ, ବିଲେ ଖୋଜୁଛି। ବିଲେତି ଆସି। ହଏ ହୋ ଭକୁଆ। ହାତୀ ଛାପ, ହାତୀ ଛାପ। ହେଟା ଜଣେ ଯେଇତିସି ଭିତରେ ଥିସି ଆର୍ କାଁ କରସି ଜାଣିଛ? କାଁ କରସି? ହେଟା ଯାଇକରି ଛି ଦେଇତିସି ହୋ। ସତେ କେଁ? ଆର୍ ତମେ ମୋର୍ ବୁଆ ବିଲେ ଛାପ, ଚିଡ଼ିଆ ଛାପ ଥି ହେଲା ନି ବୋଇଲ? ନାଇଁ, ହାତୀ ଛାପ ଥି ଥିଲା। ଓ, ହାତୀ ଛାପ ଥି ହେଇଥିଲା। ଇଟା ମର୍ତ୍ତ୍ୟ ମଣ୍ଡଳୀ ଦେହ ବହେ, ଦେବତା ହେଲେ ବି ମରଇ ବଏଲା। ଇନ କେନ୍ ମଶାନ ଫଶାନ କିଛି ନି ଆସେ। ଇଟା ଥରେ ନ ଜନମ ପାଇଛଁ। ହେ ଯିଏ ଇନୁ ଗଲା ନାଇଁ ଆସେ ଫେରି ରେ। ହେ ଯିଏ ଇନୁ ଗଲା ନାଇଁ ଆସେ ଫେରି ରେ, ଦୁନିଆଟା ମାୟାରେ ତିଆରି। ଏ ଗୀତା ମୁକୁନ୍ଦ ବାବୁ ଦେଲା ସତେ ଲେଖି ରେ। ଏ ଗୀତା ମୁକୁନ୍ଦ ନାଗ ଦେଲା ସତେ ଲେଖି ରେ, ଦୁନିଆଟା ମାୟାରେ ତିଆରି, ଦୁନିଆଟା ମାୟାରେ।